କାଁ ହେଲା? 5000 ଟଙ୍କା ଦିଅ। 5000 ଟଙ୍କା? ତୁମେ 5000 ଟଙ୍କା କାଁ କରବ? ଜରୁରତ ଅଛେ ମତେ 5000 ଟଙ୍କା। ଇଏ ମୋର୍ନ ଥିଲେ କାନ ତମକେ 5000 ଟଙ୍କା ଦେମି? ସବୁବେଲେ ହେନ୍ତା ନା, ଲମ୍ବା କଲି ଆର୍ ପକେଟ ଖାଲି। ସବୁବେଲେ ପଇସା ନାଇନ, ପଇସା ନାଇନ ବୋଲୁଥିସ, ଯେତେବେଲେ ଦେଖିଲେ। ଯଦି ମୋର୍ ଲମ୍ବା କଲି ଆର୍ ପକେଟ ଖାଲି ବେଲେ ଗୁଟେ କାମ କରୁଛେଁ, ଇ କଲିକେ କାଟି ଦଉଛେଁ, ନାଇଁ ହେବା? ତାରପରେ ଆରାମ ସେ ମୋର୍ ପକେଟ ପୁରା ପୁରି କରିଥିବା। ତୁମର ହେ ଲମ୍ବା କଲିକେ କାଟି ଦେଲେ ବି କିନି ପଇସା ତୁମର ନୁ ବିଲକୁଲ ନାଇଁ ହୁଏ। ତୁମେ ଯେନ୍ ଭିକାରୀକେ ସେ ଭିକାରୀ। ଛି ରେ ମା। ଯେନ୍ ରାଡ଼ିକେ ସେ ଦୁଖ ଆର୍ ଘଇତା କରା କାଏ ସୁଖ ନାଇଁ ପସନ୍ଦ କି ହେତା ହଉଛେ ମୋର୍ ସାଙ୍ଗେ। ଯଦି ତୁମେ ଦୁଖ ପାଉଛ ମନ୍ନୁ, ତୁମେ କାଁ ହେଲେ ଯେ ମତେ ବିହା ହଉଥିଲ? ମୁଇଁ କାଣା ମଲମଲଉଥିଲି ତମକେ ବିହା ହେବାର୍ ଲାଗି? ଏଁ? ନାଇଁ, ନାଇଁ, ମୁଇଁ ମଲମଲଉଥିଲି କିନି, ନାଇଁ କାଏ? ହେ ଜୁଆ ପହରା କିଏ ମାରୁଥିଲା ଆମର୍ ବାଟ୍ ଦୁଆରେ? କେତେବେଲେ ସାଇକେଲ, କେତେବେଲେ ବାଇକ୍, ହେଁ? କହେଲେ ନାଇଁ ସରେ ରେ ବୁଆ, ଆରେ ଛିନି ଯେ ମୁଇଁ ମଲମଲେଇ ଯାଉଥିଲି କିନି ବଏଲ ପକଉଛନ୍। ତମକେ ଭଲଟେ ପାଉଥିଲି ବୋଲି ତୁମର ପରା ଆଡ଼େ ବୁଲି ଯାଉଥିଲି, ବୁଝିଲ? ଲାଷ୍ଟକେ ତୁମେ ଇନ୍ତାଟେ ହେବ ବୋଲି ମୁଇଁ କେବେ ନାଇଁ ଜାନି। ମୁଇଁ ବି ନାଇଁ ଜାନିଥେ ତୁମେ ଏଡ଼େ ବଡ଼ ଭିକାରୀ ବୋଲିକରି, ବୁଝିଲ ତ? ଆଜକା ଜାନୁଛେ ମୁଇଁ। ଛି! ଆଇ ମୁଇଁ ତମକୁ ଟଙ୍କା 5000 ନାଇଁ ଦେଲି ଯେ ମୁଇଁ ଗୁଟେ ଭିକାରୀ ହେଇଗଲି ନାଇଁ? ଠିକ୍ ଅଛି। ତୁମେ ଆଜ୍ ବହୁତ ବଢ଼ିଆ କଥା ପଦେ ମତେ କହେଲ, ବୁଝିଲ? ବାକି ଯେନ୍ ତମକୁ ନାଇଁ କେଁ ଆନିକରି ସବୁ ପଇସା ଯେନ୍ ଧରେଇ ଦଉଥିଲି, ହେଟା ମୋର୍ ଭୁଲ ଥିଲା। ଆଜ୍ ବୋଲି ନାଇଁ କହେବାର୍ ଗୋ, ଆଘ ଦଉଥିଲ ପଇସା। ଏଛିନି ଛୁଡ଼େଇ ଦଉଛ କାଏଁ ମତେ କହନ? ହେଁ? ଟଙ୍କାଟେ ବି ମାଗଲେ ବୁଆ ଗୋ, ପଚରଉଛ କାଏଁ ଯେ କାଣା କରବ ବୋଲିକରି? ହେଁ? ଆର୍ ଫେର୍ ମତେ ଫେର୍ କହୁଛନ୍। ପହେଲା ଗୁଟେ କୁଟୁମ୍ ବାଟୁମଟେ କରା ହେଇଛେ, ପହେଲା ସେ କୁଟୁମ୍ ବାଟୁମକେ ଦେଖସନ୍। ତୁମେ ତ ସବୁ ହପ୍ତାକ ସେ 5000, 4000 ତୁମେ କାଁ କରୁଛ, ମୁଇଁ କିଛି ବୁଝି ନାଇଁ ପାରବାର୍, ବୁଝିଲ? ତାର୍ ମାନେ ମୋର୍ କିଛି କାମ୍ ବୁତା ନାଇଁ ନ କାଏଁ? ହେଁ? ପଇସା ଟିକେ ମାଗୁଛୁ ଯେ ଏତେ ଏନ୍ତା ହେଇଯାଉଛ? ଖାଲି ଖାଉଥିମି ଆର୍ ଶୁଉଥିମି କେଁ ଯେ ତମକୁ ଭଲ୍ ଲାଗ୍ବା? ବାପରେ ରେ, ତୁମର୍ ଘରର୍ ଲକ୍ଷ୍ମୀ ଆଏ ପରେ ଗୋ, ଆର୍ ଟଙ୍କାଟେ ନାଇଁ ଥିବା ମୋର୍ ହାତେ, ହେଟା ଗୁଟେ ଭଲ୍ ଲାଗ୍ବା କେଁ କହ ତ? ଯଦି ତୁମେ ଲକ୍ଷ୍ମୀ ହ, ତୁମର୍ ପାଖେ ତ ଭରପୁର ପଇସା ଥିବାର୍ କଥା, ମତେ ଭି ନାଇଁ ମାଗବାର୍ କଥା, କେନ୍ତା ତୁମେ ଲକ୍ଷ୍ମୀ ଛଡ଼ା ହଉଛ ସିନେ? କାଁ ବଏଲ? ତୁମେ ଏଡ଼କି ବଡ଼ କଥାଟେ ମତେ କହିଦେଲ? ହେଁ? ମୁଇଁ ଲକ୍ଷ୍ମୀ ଛଡ଼ା ଯେ ମତେ ଲକ୍ଷ୍ମୀ ଛଡ଼ା ବୋଲିଦେଲ? ମୁଇଁ ତମକୁ କାଁ ବଡ଼ କଥାଟେ କହିଦେଲି କହ ତ? ଏଁ? ଆର୍ ତୁମେ ମତେ ଯେନ୍ ଭିକାରୀ ବଏଲ, ହେଟା କେନ୍ତା? ଓହୋ, ଭିକାରୀକେ ଭିକାରୀ କହିଦେଲେ ବାଧି ଯାଉଛେ। ଆଉ ଲକ୍ଷ୍ମୀଏନକେ ଲକ୍ଷ୍ମୀ ଛଡ଼ା କହିଲେ ବାଧି ଯାଉଛେ? କାଣା କହେଲ? ମୁଇଁ ଅଲକ୍ଷ୍ମୀଏନ? ତୁମର ଖାନଦାନ ଗୁଟା, ତୁମର ବଂଶ ଯାକ ଅଲକ୍ଷ୍ମୀଆ, ବୁଝିଲ ତ? ଛି ଛି, ଭଗବାନ ତମକୁ କାହିଁ ବିହା ହେଲି ଯେ। ମରି ମରା ଯାଏତା ବେଲେ ମୁଇଁ ରାଣୀ ହେଇକରି ଶାନ୍ତି ସେ ରହେତି, ବୁଝି ପାରଲ? ଓହୋ, ମୁଇଁ ମରିଗଲେ ତୁମେ ଶାନ୍ତି ଥି ରହେତ କି ଅଲଗା ଘଇତା କରତ, କହନ? କରମି ବି ଅଲଗା ଘଇତା, ହେଟା ତ ଚାଲିଛେ, ତମକୁ କାଇଁ ବାଧୁଛେ? ମତେ କାଁ ବାଧବା ନି? ବଢ଼ିଆ, ଏକ ନମ୍ବର କଥା କହୁଛ, ଲେକିନ୍ ମତେ ଗୁଟେ କଥା କହ, ଇଟା ତୁମେ ପଇସା ମାଗବାର୍ ଲାଗି ଇଟା ମତେ ଧମକି ଦଉଛ କି ରିକ୍ୱେଷ୍ଟ କରୁଛ? ତୁମେ ଯେନ୍ତା ବୁଝି ପାର, ତୁମର ବୁଝବାର୍ ଥି ମୋର କିଛି ମତଲବ ନାଇଁ ନ, ମତେ ଖାଲି ପଇସା ଦରକାର ଅଛେ, ବୁଝିଲ? ମୁଇଁ ମରିଗଲେ ପଛକେ ମରିଯିମି, ହେଲା, ଲେକିନ୍ ମୁଇଁ ପଇସା ଦେଇ ନାଇଁ ପାରେ। ଯଦି ମୁଇଁ ଯେତେବେଲେ ମରିଯିମି, ଆରାମ ସେ ନେ କାଁ ମୋର୍ ଇନ୍ସୁରାନ୍ସ ପଇସା ତୁମେ ପାଇବ, ହେଲା, ଆରାମ ସେ ଖୁସି ଥି ରହେବ। ଠିକ୍ ଅଛେ, ହେନ୍ତା ବେଲେ ଓକେ ଆଏ ନେ, ହେଲା। ଦୁଃଖ ଦେଇଗଲା। ମତେ ପଇସା ନାଇଁ ଦେଲା ନାଇଁ, ତାର୍ ଏତେ ରୁବାବ୍। ଛି, କିଛି ନା କିଛି ତ ଗୁଟେ ତ ଉପାୟ ବାହାର କରାବାର୍‌କେ ପଡ଼ବା। କାଣା କରମି, କାଣା କରମି? ହଁ, ଆଜି ତ ଟିଭି ଥି ନ୍ୟୁଜ୍ ଦେଖଉଥିଲା, ଫ୍ୟାକ୍ଟ୍ରି ଥି ଯେ ନିଆଁ ଲାଗି ଯାଇଛେ, ଶହ ଶହ ଲୁକର୍ ତ ଲାଶ ନାଇଁ ମିଲବାର୍। ର, ସେ ଯେନ୍ ନୂଆ ପୁଲିସ୍ ଯେନ୍ ଆଇଛନ୍, ତାକର୍ ପାସ୍‌କେ ଯିମି ଆର୍ କାନ୍ଦି ଦେମି। ଫୁସଲି ଯିବେ ବେଲେ ତ ପଇସା ମୋର୍ ହାତେ। ଆର୍ କାଣା? ରହ, ଚୁଡ଼ିକେ ଖୁଲି ଦେସି ଆର୍ ସିନ୍ଦୁରକେ ଲଗେଇ ଦେସି। ପାସ୍‌କେ। ଇ ବୁଆ, ଇ ବହୁ ଘରେ କାହିଁ ଯାଉଛନ୍ ଇଟା? ହାତେ ଚୁଡ଼ି ନାଇଁ, ମୁଣେ ସିନ୍ଦୁର ନାଇଁ, ଦାଦାକେ କିଛି ନାଇଁ ତ ଫିର୍? ନା ତ କିଛି ହେଇଥିଲା ବୋ, ସକାଲେ ତ କଥା ଲାଗିଛେଁ ମୁଇଁ। ର, ର, ଇଟା ଦାଦାକେ ଖବର ଦେବାର୍ କେ ପଡ଼ବା। ବହୁତ ବଡ଼ ଇନସିଡେଣ୍ଟ ହେଇଗଲା ଏଟା ଫେର୍। ମହା ମୁସ୍କିଲ ଆଏ। ଏ ଫ୍ୟାକ୍ଟ୍ରି ଗୁଟେ ନିଆଁ ଲାଗିଯିବାରଟା କମ୍ କଥା ହେଲେ? ଆଜକାଲି କେନ୍ସି ଜାଗା ସୁରକ୍ଷିତ ନାଇଁ ଆରୁ। ଟ୍ରେନ୍‌ରେ ଯିବାରଟା, ନା ଫ୍ଲାଇଟ୍‌ରେ ଯିବାରଟା, ନା ଫ୍ୟାକ୍ଟ୍ରିରେ କାମ କରବାରଟା ବି ସେଫ୍ଟି ନାଇଁନ ଆଜକାଲି। ହଠାତ୍ ନୁ ଗୁଟେ କିଛି ନା କିଛି ହେଇଯାଉଛେ। ଆଜ୍ ନିଆଁ ଲାଗିଯାଏ ତାହେଲେ ଫ୍ୟାକ୍ଟ୍ରିରେ ବହୁତ ଗୁଟେ ଲୋକ୍ ମରି ଯାଇଛନ୍ ବୋଲୁଛନ୍। ହ୍ୟାଲୋ, ହଁ ଭବାନୀ ବାବୁ, ଏ ଡେଡ୍ ବଡି ସବୁ କଲେକ୍ସନ୍ ହେଲା କି ନାଇଁ? ଆରେ ବହୁତ ଜଲି ଯାଇଛନ୍ ଯେ କାଁ ହେଲା? କିଛି କିଛି ଅଂଶ ତ ତାର୍ ଥିବା ନା। ଆର୍ ଡେଡ୍ ବଡି ଯଦି ଯେନ୍ଟା ମିଲିଛେ ନା, ସେଟା ହସ୍ପିଟାଲକେ ପଠେଇ ଦିଅ। କାଁ କରି ସେଟା ଆମର୍ ପଞ୍ଚନାମା କରି କରି ଆମେ ପଠାଲା ପରେ ସେଟା ପୋଷ୍ଟମର୍ଟମ୍ ହେବା ନା, ଆମକୁ ରିପୋର୍ଟ ଦେବାର୍ ପଡ଼ବା ଗଭର୍ନମେଣ୍ଟକେ। ମୁଇଁ ବାହାରୁଛେଁ। କାଣା ହେଇଛେ ତୁମର? ହଠାତ୍ ଏନ୍ତା ପଶି ଆସଲ ଏନ୍କେ ଆରୁ ତୁମେ କାନ୍ଦୁଛ? ମୋର୍ ସବୁ ସରିଗଲା ଆଜ୍ଞା। ଆରେ, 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 ଏନ୍ତା କାଣା ହଉଛ ତୁମେ? କାଣା ହେଇଛେ ତୁମେ କହେଲେ ସିନା ମୁଇଁ ଜାନମି। ସବୁ ସରିଗଲା। କାଣା ସରିଗଲା? ଆରେ କହେଲେ ସିନା ମୁଇଁ ଜାନମି କାଣା ହେଇଛେ ତୁମର ଯେ ଘଟଣାଟା। ହେଁ? ଏନ୍ତା କନ୍ଦାରଡ଼ା କଲେ ଚଲବା? କହ, କହ, କାଣା ହେଇଛେ କହ। ମୋର୍ ବର୍ ଆଉ ନାଇଁ ନ ଇ ଦୁନିଆଥି, ମରିଗଲେ। ହେଁ? କାଣା ହେଇଛେ, ତୁମର ହଜବେଣ୍ଡ ମରିଗଲେ? ଜଲଦି ଜଲଦି କହ। ସେ ଫ୍ୟାକ୍ଟ୍ରି ଯେନ୍ ନିଆଁ ଲାଗିଗଲା ଆଜ୍ଞା, ହେତି ମରିଗଲେ। ଓ ମାଇ ଗଡ୍! ଆରେ, ହେଇ ଇନସିଡେଣ୍ଟ ତୁମର ହଜବେଣ୍ଡ ଥିଲେ କେଁ? ମୁଇଁ ଯାଉଛେଁ ଏଟା ଇନଭେଷ୍ଟିଗେସନ କରବାର୍ ଲାଗି, ବୁଝିଲ? ଡେଡ୍ ବଡି କିଛି ତୁମକୁ ମିଲି ସାରିଲାନ କି ନାଇଁ ମିଲି? ମିଲଲାନ ଆଜ୍ଞା, ଆମେ ପୁଡ଼େଇ ବି ସାରଲୁନ। ଆଚ୍ଛା, ଆଚ୍ଛା। ଲେକିନ୍ ତ ତୁମର କାମ ମୋର୍ ଠାନେ କାଣା ରହଲା ଫିର୍? ତୁମେ ତ ପୁଡ଼େଇ ସାରଲନ ନେଇକରି ଡେଡ୍ ବଡିକେ। ଯେ ଆଜ୍ଞା, ଆମର୍ ଛୁଆ ପୁତା ଛୋଟ୍ ଛୋଟ୍ ଅଛନ୍, ହେମାନେ ଭୁକେ ରହିଯିବେ। ହଁ, ହଁ, ମୁଇଁ ଜାନୁଛେଁ ଯେ ଘରର୍ ଜଣେ ମୁରବୀ ପଲେଇ ଗଲେ, ଏଟା ପ୍ରୋବ୍ଲେମ୍ ହେସି। ହେଲେ ମୁଇଁ ତମକୁ ଏଥିରେ କାଣା ହେଲ୍ପ କରିପାରମି? ଯାହାର୍ ଘରେ ପରେ ମରି ଯାଇଛନ୍, ସରକାର ପରେ ତାହାକୁ 10 ଲାଖ ଟଙ୍କା ପରେ ଦେବା। ହଁ, ହେ ବ୍ୟବସ୍ଥା ତ ଅଛେ। ଓ, ତାହେଲେ ତୁମେ କମ୍ପେନସେସନ୍ ଲାଗି ଆସିଛ ମୋର୍ ପାସ୍କେ ତ ନାଇଁ? କାଏଁ ସେସନ୍ ଯେ ଆଜ୍ଞା, ମୁଇଁ ନାଇଁ ଜାନି, ଲେକିନ୍ ପଇସା କେବେ ମିଲବା? ହଁ, ମିଲବା। ଯଦି ତୁମର ହଜବେଣ୍ଡର ନାଁ ଥିବା, ଆମେ ସରକାର ନିକେ ପଠେଇ ଦେଇଛୁଁ, ଅବଭିୟସଲି ତୁମର ନିକେ ଖବର ଯିବା, ଆର୍ ତୁମେ ତାର କମ୍ପେନସେସନ୍ ପାଇବ। ହେଥିରେ ଉଡ଼ି ନେବାର କିଛି ନାଇଁ ନ। ତୁମକୁ ଖବର ସରକାର ପହୁଞ୍ଚାବେ ନିଶ୍ଚିତ ଭାବେ। ଯେ ଆଜ୍ଞା, ଯଦି ତୁମେ 10 ଲାଖ ଟଙ୍କାକୁ ଯଦି ଜଲଦି କରିଦେତ ବେଲେ, ମୋର୍ ହଜବେଣ୍ଡର ମୁଇଁ କାମ କାରଜ ବି କରିପାରତି, ଆଉ ଆପଣଙ୍କର ମେହନତର ଫଲ ବି ନାଇଁ ଦେତି କାଏଁ? ଯଦି କହେବେ ବେଲେ 30-40 ହଜାର ଟଙ୍କା ବି ଦେମି। ଆଚ୍ଛା, 30-40 ହଜାର ଟଙ୍କା ମତେ ତୁମେ ତାହେଲେ ଲାଞ୍ଚ ଦେବା ଲାଗି ବ୍ୟବସ୍ଥା କରୁଛ ଏଟା? କିଛି ସନ୍ଦେହ ହଉଛି। 2 ଦିନ ନୁହେଁ ହୋଇ ତାର ହଜବେଣ୍ଡ ମରିଛେ, ସିଧା ସଳଖ ମୋର୍ ପାସ୍କେ ପଲେଇ ଆଇଛେ। ଫିର୍ 30-40 ହଜାର ଲାଞ୍ଚ ଦେବା ଲାଗି କହୁଛେ। ଡାଉଟ୍। ବେଲେ ତାକେ ନେଇକରି ଟିକେ ଇନଭେଷ୍ଟିଗେସନ୍ କରବାର୍କେ ପଡ଼ବା। ଆଚ୍ଛା, ଚାଲ ଯିମା, ଆମେ ତୁମର ଘରକେ ବି ଯିମା, ଆର୍ ଫ୍ୟାକ୍ଟ୍ରିକେ ବି ଯିମା। ଆଉ ଟିକେ କ୍ଲିୟର ଇନଭେଷ୍ଟିଗେସନ୍ ହେଇଗଲେ ତୁମର ପଇସା ଆସବାଟା ମୁଇଁ କ୍ଲିୟର କରିଦେମି। ଯେ ଆଜ୍ଞା, ଆମର୍ ଘରକେ ଆଉ କାଣା ଯିବେ ଆଜ୍ଞା? ଆମର୍ ଘରେ ତ ଯେନ୍ କନ୍ଦାରଡ଼ା କେତେଟେ ଚାଲିଛେ। ଆଉ ହେ ପଇସା ପତର୍ ନାଇଁ ଆସବାର୍ ବୋଲିକରି ଆପଣଙ୍କୁ ହେଟା ମୁଇଁ କହି ଆଇଲି ଟିକେ। ଫେର୍ ବି ତୁମେ ଯେହେତୁ ଏକଲା ଆସିଛ ନିକି, ଆମେ ତୁମର ଘରକେ ଆଉ ଫ୍ୟାକ୍ଟ୍ରିକେ ଯାଇକରି ଇନଭେଷ୍ଟିଗେସନ୍ କରବାଟା ଜରୁରୀ ହେ, ବୁଝଲ କି ନି? ପଇସା ପତର ମାମଲା ନା, ତାପରେ ଗଭର୍ନମେଣ୍ଟର ଅର୍ଡ଼ର ଅଛେ, ପୁରା ଫୁଲ୍ ଇନଭେଷ୍ଟିଗେସନ୍ ହେଲା ପରେ ଯାଇକରି ପେମେଣ୍ଟଟା ହେବ। ବୋଲେ କିଛି କାଣା ଡରବାର କାଣା ଅଛି? ଯଦି ହଜବେଣ୍ଡ ମରିଛନ୍ ବୋଲେ ଅବଭିୟସଲି ପାଇବ ତୁମେ। ଛି ରେ ମା, ଇ ପୁରା ଘାଣ୍ଟି ଦେଲାନ ମତେ। କଲେ କଲେ ପଇସା ଦେସିଁ ବୋଲି ନାଇଁ, କେତେ ନାଖଡ଼ା କରୁଛି, କେତେ ପଚରୁଛି। ଯେ ଆଜ୍ଞା, ଇ ମୋର୍ ଅବସ୍ଥା ଦେଖି ନାଇଁ ପାରବାର୍ କେଁ? ମୋର୍ ହାତେ ଚୁଡ଼ି ନାଇନ କି କପାଲେ ସିନ୍ଦୁର ବି ନାଇନ। ଆର୍ ଇନ୍ତା ମୁଇଁ କାଣା ଠକମି କେଁ? ହଁ, ହଁ, ଦେଖି ପାରୁଛେଁ ଯେ, ଆରେ ବୁଝି ବି ପାରୁଛେଁ ତୁମର ଅବସ୍ଥା। ହେଲେ କଥା କାଣା କି, ଏଟା ଗୁଟେ ସେନ୍ସିଟିଭ୍ କେସ୍ ହେ ତ, ପ୍ରପର୍ ଇନକ୍ୱାରି କରବାର୍କେ ପଡ଼ବା, ଏଟା ଜରୁରୀ ହେ। ଚାଲ ମୋର୍ ସାଙ୍ଗେ, ମତେ ଟିକେ ହେଲ୍ପ କରବ, ଆର୍ ତୁମେ ଏକଲା ବି ଆସିଛ, ଆମେ ଯିମା, ଆଉ ତୁମକୁ ବି ସେନୁ ମୁଇଁ ଡ୍ରପ୍ କରିଦେମି, ଆଉ ଇନଭେଷ୍ଟିଗେସନ୍ କଲା ପରେ ମୁଇଁ ଯେନ୍ ରିପୋର୍ଟ ଦେମି, ତାର୍ ପଛେ ତୁମର ପଇସା ଲାଗି ଓକେ ହେଇଯିବା। ଯେ ନାଇଁ ଆଜ୍ଞା, ମୁଇଁ ଚାଲି ଚାଲି ପଲାମି ନ, ଆପଣ କାଁ ହେଲା ଯେ ଏତେ ତକଲିଫ ଉଠଉଥିବେ କହ ତ? ନାଇଁ, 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 ହେଥିରେ କିଛି ତକଲିଫର କଥା ହିଁ ନାଇଁ, ବୁଝଲ କି ନି? ହେଟା ତ ଆମର ଡ୍ୟୁଟି ହେ। ଯେ ନାଇଁ ଆଜ୍ଞା, ଥାଉ, ଆମର୍ ଲାଗି କେତେ ଦୁଃଖ ଉଠାବେ ଆପଣ କହ ତ? ଆଉ ଥାଉ ସେ ସରକାରର ପଇସା, ଆର୍ କାଁ କରମୁ କହ? ମୋର୍ ଛୁଆ ଦୁଇଟାକେ ଧରିକରି ମୁଇଁ ଭିକ୍ ମାଗମି, ଆଉ କାଁ କରମି? ନାଇଁ, ନାଇଁ, ନାଇଁ ମ୍ୟାଡ଼ାମ୍, ହେନ୍ତା କାଇଁ ହେବା? ଯେତେବେଲେ ଆମର୍ ନିକେ ନ୍ୟାୟ ମାଗି ଆସିଛନ୍, ତ ଆପଣଙ୍କୁ ନ୍ୟାୟ ଦେବାର ଦାୟିତ୍ୱ ଆମର ହେ। ଚାଲୁନ୍, ଇନଭେଷ୍ଟିଗେସନ୍ ହେଇଯିବା ଆର୍ ଆପଣ ପଇସା ପାଇଯିବେ, ହେଟା ଆମର ଦାୟିତ୍ୱ ହେ। ଚାଲୁନ୍, ଚାଲୁନ୍, ଚାଲୁନ୍। ଓ ଦାଦା। ହେଁ? କେଭେ ମଲୁ ତୁଇ? କେଭେ ଆଉ କାଣା ମରମି ରେ ବାବୁ? ମୁଇଁ ତ କେଭୁ ମରି ସାରଲିନ, ବୁଝଲୁ? ମୋର୍ ବହୁ ଘରକୁ ଯେନ୍ତା ଅବସ୍ଥା ତୁ ନା ଦେଖିଛେଁ, ହେଥିର୍ ଲାଗି ତୋତେ ପଚରାଲି ମଲୁନ କି ଜିଇଁଛୁ ବୋଲି। ହେଟା ମୁଇଁ ସବୁଦିନ ଦେଖୁଛେଁ ବୋ, ତୁଇ ଦିନେ ଦେଖିଛୁ ଯେ ଏନ୍ତା ହଉଛୁ, ହେଁ? ଯେ ହେନ୍ତା ଅବସ୍ଥା ତୁ, ଇବା ହାତେ ଚୁଡ଼ି ନାଇଁ, ମୁଣେ ସିନ୍ଦୁର ନାଇଁ, ଇବା ହେନ୍ତେ କେନ୍ତେ କିଏ ଯାଏସି ବୋ? ହେଁ? ହେତା ଜିଇଁ ଥାଉଁ ଥାଉଁ। ହାତେ ଚୁଡ଼ି ନାଇଁ, ମୁଡ଼େ ସିନ୍ଦୁର ନାଇଁ। ଆଉ କାଣା ସିନା? ଇ ବୁଆ, ଆବ ଘର ଭିତରକେ ତ ଢୁକଲା ଆବ ତାପନେ। କେନ୍ଟା ଘର? ଇହାଦେ ପରେ ଏଟା ଇହାଦେ ଯାଉଥିଲେ ଦେଖିକରି ମୁଇଁ ଆଉଛେଁ ତ ନିକେ। ସତ୍ କହୁଛୁ? ଠକୁଛେଁ ରେ, ସତ୍ କେନ୍ତେ ନା କହେବାର୍ ତତେ ମୁଇଁ? ଏ ମରି ଯିବାଟା। ଚାଲ୍ ତ ପହଲା ଘରକେ ଯାଉଁ, ଚାଲ୍। ଚାଲ୍, ଚାଲ୍, ଘରକେ ଚାଲ୍। ଦେଖବୁ, ମତେ ବିଶ୍ୱାସ ନା କରବା। ତାହେଲେ ଇଟା ତୁମର ଘର ତ? ଆଚ୍ଛା, ଆଚ୍ଛା। ହଁ, ଘରେ କିଏ ଅଛ? ଇଟା ସେ ଟିଙ୍କୁ ବାବୁର ଘର ତ? ହଁ, ହଁ, ଇଟା ଘର। ଆଚ୍ଛା, ଇ ଯେନ୍ ଫ୍ୟାକ୍ଟ୍ରିରେ ନିଆଁ ନା ଲାଗଲା, ଇ ଭିତରେ, ଇ ଟିଙ୍କୁ ବାବୁର କାଣା କିଛି ଘଟଣା ଘଟିଥିଲା ଭାଇ, ଏନ୍ତା କିଛି ଜାଣିଛ ତୁମେ? ଟିଙ୍କୁକେ କାଣା ହେତା? ଇହାଦେ ତ ସାଙ୍ଗେ ଆମେ ଆଇଛୁ, ସାଙ୍ଗେ ଅଛୁଁ ଘରେ। ଆଉ ତାଙ୍କର ମିସେସ୍ କିଏ ଯେନ୍ ଅଛନ୍ ଇଟା, ଯାଇକରି ଥାନାରେ ରିପୋର୍ଟ କରୁଛନ୍ ଯେ ମୋର୍ ହଜବେଣ୍ଡ ଏକ୍ସପାୟାର୍ଡ କରିଗଲେ, ସେନ୍ ଫ୍ୟାକ୍ଟ୍ରିରେ ନିଆଁ ଲାଗଲା ବୋଲିକରି। ହେଁ? ହେନ୍ତା ତ ନାଇଁ ତ, ଘରେ ଅଛେ ସେ। ଡାଉଟ୍ କରୁଥିଲି। ଆରେ। ଓହୋ, ଇଟା ସେ ଟିଙ୍କୁ ବାବୁ, ହଁ। ମୁଇଁ ଆଜ୍ଞା ଟିଙ୍କୁ ଏ। ଆଚ୍ଛା, ଆଉ ତମର ମିସେସ୍ ଯାଇକରି କାଣା ଫ୍ୟାକ୍ଟ୍ରିରେ ତୁମେ, ବୁଝଲ କି ନି, ଏକ୍ସପାୟାର୍ଡ କରିଯାଇଛ ବୋଲିକି ରିପୋର୍ଟ କରୁଥିଲେ? ହରେ, ତୁଇ ମତେ ଜିନ୍ଥନ୍ ଥୁନ୍ ମାରିଦେଲୁ, ହେଁ? ଏଟା ତୁଇ ଭଲ୍ କାମ୍ କଲୁ? ବୁଝଲ ବାବୁ, ଆର୍ 10 ଲକ୍ଷ ଟଙ୍କା ଯେନ୍ ସରକାର ତରଫରୁ ନାଇଁ ଅଛେ ସାହାଯ୍ୟ, ହଁ। ହେଟା ବି ଡିମାଣ୍ଡ କରୁଥିଲେ ଯାଇକରି। ଆଉ ଜଲଦି ଜଲଦି ଦେଇଦିଅ, ମୁଇଁ ବି ତମକୁ କିଛି ଲାଞ୍ଚ ଦେମି ବୋଲି କହୁଥିଲେ ମତେ। ମତେ କିନ୍ତୁ ସନ୍ଦେହ ହେଲା, ହେଥିର୍ ଲାଗି ମୁଇଁ ଇନଭେଷ୍ଟିଗେସନ କରାଲି, ଘରକେ ଆସଲି ପରେ। ଆଜ୍ଞା, ସକାଲେ ଆଜ୍ଞା ମତେ ଟଙ୍କା 5000 ଲାଗି ନାଇଁ କେଁ ମୋର୍ ସାଙ୍ଗେ ରେଞ୍ଜେ ଲାଗଲା, ବୁଝଲେ? ଇତାର୍ ଚଲନଟା କାଣା କହେମି, ଲାଷ୍ଟକେ ମତେ ମାରିଦେଲା। ଆଉ କାଁ କରତିସି ନେ? ପଇସା ମାଗଲି ଯେ ନାଇଁ ଦେଲ, ଇନ୍ତା ହୁଏତା ଜିଇଁଥିଲେ କେତେ ଆର୍ ମରିଗଲେ କେତେ। ସାଇଲେନ୍ସ! ବୁଝଲ ବାବୁ, ଇତାକୁ ଦେଖିକିରି ମତେ ସନ୍ଦେହ ଲାଗୁଥିଲା ପହଲାରୁ। ଆଉ ଏନ୍ତା ଘଟଣା ନା ପ୍ରତ୍ୟେକ ଦିନ ଆସୁଛେ ଆମର୍ ଥାନାକେ। ଜଣଙ୍କର ପୁଅ ନାଇଁ ମରି, ବାପ ଆସିକି ଡିମାଣ୍ଡ କରୁଛେ ପଇସା। ଜଣଙ୍କର ବାପା ନାଇଁ ମରି, ଆର୍ ତାର୍ ପୁଅ ଆସୁଛେ ଡିମାଣ୍ଡ କରୁଛେ। ଜଣେ ଭାଇ ନାଇଁ ମରି, ଦଦାର ନାତି ଆସିକିରି କମ୍ପ୍ଲେନ୍ କରୁଛେ, ମୋର୍ ଦଦା ମରିଯାଇଛେ, ମୁଇଁ କମ୍ପେନସେସନ୍ ପାଇବାର କଥା ବୋଲୁଛେ। ଇ ସବୁ ଘଟଣା ନିତିଦିନିଆ ଗୁଟେ ଇଟା ପୁରା ଚାଲୁଛେ, ବୁଝଲ କି ନି? ହେଥିର୍ ଲାଗି ମୁଇଁ ଡିସାଇଡ୍ କଲି ଯେ ମୁଇଁ ଯିମି, ସ୍ପଟ୍ ଏନକ୍ୱାରି କରମି, ତାପରେ ଯାଇକି ଇ କମ୍ପେନସେସନ୍‌ର ଡିସାଇଡ୍ କରମି ବୋଲିକରି। ଆରେ ଶୁନ୍, ମୁଇଁ ଯେନ୍ ମରି ଯାଇଛେଁ ବଏଲୁ, ଜାନିଛୁ, ମୋର୍ ଇନ୍ସୁରାନ୍ସ ଅଛେ। ଯଦି ମୁଇଁ କାଣା ମରି ମୁରା ଗଲେ ନି କେଁ, ତୁଇ ସିଓର 10-12 ଲାଖ ଟଙ୍କା ପାଏବୁ, ହେଲା? ଆର୍ ତୁଇ କାଁ ଯେ ଆଇଛାନୁ ଏନ୍ତା ହେଇଯାଉଛୁ? ଆର୍ ଗୁଟେ କଥା, ଯେନ୍ ତୋତେ ଯେନ୍ ପଏସା ନାଇଁ ଦେବାର୍ ମୁଇଁ, ତୋର୍ ନାଁ ଥି ମୁଇଁ କେତେ ଟଙ୍କା ରଖିଛେଁ ଜାନିଛୁ? ହେଁ? ମୋର୍ କନିଆ କେନ୍ତା ହାରଟେ ଘିନବା, ଇଟା ଘିନବା, ସେଟା ଘିନବା, ତାକେ ଗାଡ଼ି ଗୁଟେ ଘିନିଦେମି ବୋଲି ମୁଇଁ କେତେ ଭାବୁଛେଁ। ଆଉ ତୁଇ ଲାଷ୍ଟକେ ଶେଷକେ ମାରିଦେଲୁ ମତେ, ହେଁ? ଏ ମା, ବୁଝଲ? ତୁମେ ଯେନ୍ କାମଟା କରୁଥିଲ, ଏଟା ବହୁତ ବଡ଼ ଭୁଲ କାମ ହେ। ତୁମର ହଜବେଣ୍ଡ ବଞ୍ଚିଛନ୍, ଆର୍ ତୁମେ ତାହାକୁ ମାରିକରି ଯାଇକରି ପଇସା ଦାବି କରୁଥିଲ, ହେଁ? ତୁମେ ଯେନ୍ ଇ ଦାବି କରୁଛ, ଇଥିରେ ଯେ ସତେ ବି ମରି ଯାଇଥିବା ନାଇଁ, ସେ କମ୍ପେନସେସନ୍ ନାଇଁ ପାଏବାରୁ, ତୁମେ ଯେନ୍ ଭୁଲଟା କରିଛ, ଏନ୍ତା ଭୁଲ କେଭେ ତୁମେ ଜୀବନ ତିଆର ନାଇଁ କରବ। ଭଗବାନ ନାଇଁ କରୁ ଯେ ଏନ୍ତା ଘଟଣା ତୁମର ଲାଇଫରେ ସତେ ନାଇଁ ଆସୁ। ଆଉ ଯଦି ସତେ କେଭେ ଆସିଯିବା, ସେତେବେଲେ ହିଁ ତୁମେ ଅନୁଭବ କରି ପାରବ ଯେ ନିଜର ସ୍ୱାମୀ ହରାବାର ଦୁଃଖଟା କାଣା ଆଏ। ମୋର୍ ଭୁଲ ହେଇଗଲା ଆଜ୍ଞା, ମତେ ମାଫ କରିଦିଅ। ଆଜି ମୁଇଁ ବୁଝି ପାରୁଛେଁ, ମୁଇଁ କେଡ଼େ ବଡ଼ ଗଲତିଟେ କରବାର୍‌କେ ଯାଉଥିଲି ଯେ। ଇ ଭୁଲ ଲାଗି ମୋର୍ ସୁନାର ସଂସାର ପୁରା ଚୁନା ହେଇଯାଇଥିତା। ଯାହାର ଘରେ ସତେ ଇ ଘଟଣାଟା ଘଟିଥିବା, ତାହାକେ କେନ୍ତା ଲାଗୁଥିବା?